ଅଡୁଆରେ ପଡ଼ବେ ମଜାକ ଉଡ଼ଉଥିବାର ଛାତ୍ରଛାତ୍ରୀମାନେ। ଇହାଦେ ଲାଗୁ ହେଇଯାଇଛେ ୟୁଜିସିର ନୂଆ ନିୟମ। ଆଉ ସେହି ୟୁଜିସିର ନୂଆ ନିୟମକେ ନେଇକରି ସାରା ଦେଶରେ ବିରୋଧ ଦେଖବାର୍‌କେ ମିଲୁଛେ। ପହଲା ଆମେ ନଜର ପକାମା, ସେହି ୟୁଜିସିର ନୂଆ ନିୟମ କାଣା କହୁଛେ, କାଁ ହେଲା ଯେ ବିରୋଧ ଦେଖବାର୍‌କେ ମିଲୁଛେ। ମୁଇଁ ତ ଇ କଥାକେ ନେଇକରି ଆପଣମାନଙ୍କର ସାମ୍ନାରେ ଉପସ୍ଥାପନ କରମି, ହେଲେ ମୋର୍ କହବାର୍ ନୁ ବେଶୀ ଜରୁରୀ ରହିଛେ ଆପଣମାନଙ୍କର କହବାରଟା, ଯେହେତୁ ଦେଶର ଅରିଜିନାଲ ମାଲିକ ହଉଛନ୍ ସାଧାରଣ ଜନତା। ସାଧାରଣ ଜନତା ଯାହା କହେବେ, ଦେଶରେ ତାହା ଲାଗୁ ହେବା। ପହଲା ବୁଝମା ୟୁଜିସିର ନୂଆ ନିୟମ କାଣା କହୁଛେ। ଆଉ ନୂଆ ନିୟମକେ ବୁଝବାର୍‌କେ ହେଲେ ମୁଇଁ ଆପଣମାନକେ ନେବାର୍ ଲାଗି ଚାହେମି କିଛି ବରଷ ଆଗକେ, ଯେନ୍‌ଥିରେ ଆପଣ ୟୁଜିସିର ନୂଆ ନିୟମକେ ବହୁତ ଆସାନ ଭାଷାରେ ବୁଝି ପାରବେ। କିଛି ବର୍ଷ ଆଗର କଥା ଆମେ ଦେଖୁଁ, କିଛି ସେ ଜାଗାରେ ଚର୍ଚ୍ଚା ହୁଏ କି ତୁଇ ସେଇ ପିଛଡ଼ା ବର୍ଗ, ପଛୁଆ ବର୍ଗର ଲୋକ, ମୁଇଁ ଗୁଟେ ବହୁତ ବଡ଼ ବର୍ଗର ଲୋକ। ତୁଇ ହେ ଜାଗାରେ ଯଦି ପାଏନ୍ ପିଇବୁ, ତାହେଲେ ମୁଇଁ ପାଏନ୍ ନି ପିଏଁ। ତୁଇ ହେ ବନ୍ଧେ ଗାଧବୁ, ତାହେଲେ ମୁଇଁ ନି ଗାଧେଁ। ତୁଇ ହେ ପିଣ୍ଡାରେ ବସବୁ, ମୁଇଁ ନି ବସେଁ। ତୁଇ ମତେ ନି ଛିଁ, ଛି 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 ଛି, ତୁଇ ଛିଁବୁ ବେଲେ ମୁଇଁ ଅପବିତ୍ର ହେଇଯିମି। ଇ ପ୍ରକାରର କଥାମାନେ ସେତେବେଲେ ବହୁତ ସଂଖ୍ୟାରେ ଦେଖବାର୍‌କେ ମିଲୁଥିଲା। ହେଲେ ଇହାଦେ 2026 ଆସିଛେ। ସେହି ସମୟକେ ଯଦି କଥା କହମା ବେଲେ ସେତେବେଲେ ବହୁତ ସଂଖ୍ୟାରେ ଏନ୍ତା ଜାଗା ଜାଗାରେ ଦେଖବାର୍‌କେ ମିଲୁଥିଲା। ହେଲେ ଇହାଦେ 2026 ଆସିଛେ, ଆଉ ସେହି ଜାତିଆଣ ଭେଦଭାବ, ସେହି ଛୁଆଁ ଅଛୁଆଁ ଭେଦଭାବ ଇହାଦେ ବହୁତ ମାତ୍ରାରେ କମି ଯାଇଛେ। ହେଲେ ଦୁଃଖର କଥା, ଇହାଦେ ବି କିଛି ଗ୍ରାମାଞ୍ଚଳରେ ସେହି ଜାତିଆଣ ଭେଦଭାବ ଦେଖବାର୍‌କେ ମିଲୁଛେ, କିଛି ସହରାଞ୍ଚଳରେ ବି ଜାତିଆଣ ଭେଦଭାବ ଦେଖବାର୍‌କେ ମିଲୁଛେ, ଯେନ୍‌ଟା କି ବହୁତ ଦୁଃଖର କଥା ରହିଛେ। ସେହି ଆଗର ବର୍ଷେ କାଣା ହଉଥିଲା ଆଉ ଇହାଦେ 2026ରେ କାଣା ହଉଛେ, ସେହି କଥାକେ ବି ଆପଣମାନେ ଟିକେ ଏନାଲିସିସ୍ କରବେ, ଇଟା ମୋର୍ ତରଫରୁ ଅନୁରୋଧ ହେ। ସେହି ସମୟରେ ହେତ୍କି ଭାବରେ ଜାତିଆଣ ଭେଦଭାବ ଦେଖବାର୍‌କେ ମିଲୁଥିଲା, ଆଉ 2026ରେ କେତେ ମାତ୍ରାରେ ଭାଇଚାରା ବଢ଼ିଛେ, ଆପଣମାନେ ସେଇ କଥାକେ ଟିକେ ଏନାଲିସିସ୍ କରବେ। ଇ ଯେନ୍ ଜାତି ଜାତି ରହିଛନ୍, ଇ ଜାତି ଭିତରେ ଭେଦଭାବ ସୃଷ୍ଟି କରୁଛେ କିଏ? ଇହାଦେ ମୁଇଁ ଯେନ୍ କଥା କହବାର୍ ଲାଗି ଯାଉଛେଁ, ସେହି କଥାରୁ ଆପଣମାନେ ବୁଝିଯିବେ କି ଜାତି ଜାତି କିଛି ନାଇଁନ, ଆଉ ଜାତି ଭିତରେ ଭେଦଭାବ ସୃଷ୍ଟି କରାଯାଉଛେ ୟା ଫିର୍ ସେଟା ସତେ ରହିଛେ। ଆପଣମାନେ ଦେଖୁନ୍, ମୋର୍ ପର୍ସନାଲ ମତ ରହିଛେ ଇ ଉପରେ କି ମୁଇଁ ଭାବସିଁ ଆମର୍ ଇ ଦୁନିଆରେ ଦୁଇଟା ନ ଜାତି ରହିଛେ, ଗୁଟେ ହଉଛେ ଧନୀ ଜାତି ଆଉ ଗୁଟେ ରହିଛେ ଗରିବ ଜାତି। ଯେନ୍ ମାନେ ଧନୀ ରହିଛନ୍, ସେହି ଧନୀ କ୍ଷେତ୍ରରେ ଯେତ୍କି ବି ଇହାଦେ ଯେନ୍ ଲୋକମାନେ କହୁଛନ୍ ପଛୁଆ ବର୍ଗର, ଏସସି, ଏସଟି, ଆଉ ବି ଯେନ୍ସି ମାନେ ରହୁଛନ୍, ସେହି ମାନେ ବି ଆସୁଛନ୍। ଆଉ ଯେନ୍ ମାନେ କହୁଛନ୍ କି ଉପର ବର୍ଗର, ଯେନ୍‌ଟା କି ଲୋକମାନେ କହୁଛନ୍ ବ୍ରାହ୍ମଣ, ଓବିସି, ଜେନେରାଲ, ସବର୍ଣ୍ଣ ବର୍ଗର ଯେତ୍କି ବି ଲୋକମାନେ ଆସୁଛନ୍, ସେହି ମାନେ ବି ସେହି କ୍ଷେତ୍ରରେ ଆସୁଛନ୍। ଆପଣମାନେ ଗୁଟେ କଥା କହୁନ୍ ଜନତା, ଇ କଥାକେ ଗୁରୁତ୍ୱ ଦେଇକରି କହେବେ, ଆଉ ଆପଣଙ୍କର ସମସ୍ତଙ୍କର ସାଙ୍ଗେ ଇ ଭିଡିଓଟାକେ ସେୟାର କରିଦେବେ, ଆଉ ଇ ଯେନ୍ ପ୍ରଶ୍ନ ମୁଇଁ ଆପଣମାନକେ ପଚରଉଛେଁ, ସେହି ପ୍ରଶ୍ନର ଉତ୍ତର ଟିକେ ଦେଇକରି ଯିବେ କମେଣ୍ଟ ସେକ୍ସନରେ। ଯେତ୍କି ବି ଧନୀ ଶ୍ରେଣୀର ଲୋକ ରହିଛନ୍, ଚାହେ ଏସସି, ଏସଟି, ଓବିସି, ଜେନେରାଲ, ଯେନ୍ ଲୋକମାନେ ବି ସେଥିରେ ସାମିଲ ରହିଛନ୍, ସେହିମାନଙ୍କର ସାଙ୍ଗେ କେତେ ଭେଦଭାବ ହେସି? ଆଉ ସେହିମାନଙ୍କର ସାଙ୍ଗେ କେତେ ଭେଦଭାବ ହେସି, ଯେନ୍ ମାନେ କି ଏସସି, ଏସଟି, ଓବିସି, ଜେନେରାଲ, ଗରିବ ଶ୍ରେଣୀରେ ଆସୁଛନ୍? ଜାତି ଦୁଇ ପ୍ରକାର ହେ, ମୋର୍ ଭାବନା ହେ, ଗୁଟେ ଗରିବ ଜାତି ଆଉ ଗୁଟେ ଧନୀ ଜାତି। ଧନୀ ଜାତିରେ ଯଦି ଆପଣମାନେ ଯାହାକେ ପଛୁଆ ବର୍ଗ କହୁଛନ୍, ଏସସି, ଏସଟି, ସେହି ଆଜ୍ଞା ମାନେ ବି ଯଦି ଧନୀ ଜାତିରେ ରହିଛନ୍, ସେହି ମାନକେ ଜେନେରାଲ ଆଜ୍ଞା ମାନେ ବି ଯାଇକରି ସେହି ମାନକେ ସମ୍ମାନ ଦଉଛନ୍, ସେହି ମାନକେ ମୁଡ଼ିଆ ମାରୁଛନ୍, ସେହି ମାନକେ ହାତ ଯୁଡ଼ିକରି କହୁଛନ୍, ତାଙ୍କର ପା ଧରିକରି ଜୁହାର କରୁଛନ୍। ସେତେବେଲେ ତ ଜାତି ଭେଦଭାବ ଦେଖବାର୍‌କେ ନି ମିଲବାର୍। ଜାତି ଭେଦଭାବ ରହୁଛେ କେନ୍ ଜାଗାରେ? ଗରିବ, ଦୁଃଖୀ, ନିରୀହ, ଅସହାୟ ଲୋକଙ୍କୁ ଜାତିବାଦରେ ଗୁନ୍ଦଲେ ଦିଆଯାଉଛେ। ହୁଏତ କେତେଟା ଗ୍ରାମାଞ୍ଚଳରେ ସେହି ଜାତିଆଣ ଆକ୍ଷେପ ଦେଖବାର୍‌କେ ମିଲୁଛେ, ହେଲେ ଆଜି ଇହାଦେ 2026 ଚାଲିଛେ, ଆଉ 2026ରେ କେନ୍ତା ହିସାବରେ ଭାଇଚାରା ରହୁଛେ, ଆପଣମାନେ ସମସ୍ତେ ଜାନୁଥିବେ। ପିଲା ଛୁଆଙ୍କର ଭବିଷ୍ୟତ ଲାଗି 2026-27 ଶିକ୍ଷାବର୍ଷରେ ଇପ୍ସମ୍ ଇଣ୍ଟରନ୍ୟାସନାଲ ସ୍କୁଲ ବଲାଙ୍ଗୀରରେ ନାଁ ଲେଖା ଆରମ୍ଭ ହେଇଯାଇଛେ। କ୍ଲାସ୍ ନର୍ସରୀରୁ କ୍ଲାସ୍ 8 ପର୍ଯ୍ୟନ୍ତ। ଅଧିକା ଜାନବାର୍ ଲାଗି ଯୋଗାଯୋଗ କରୁନ୍ ଇପ୍ସମ୍ ଇଣ୍ଟରନ୍ୟାସନାଲ ସ୍କୁଲ, ରାଜେନ୍ଦ୍ର ୟୁନିଭର୍ସିଟି ରୋଡ, ବଲାଙ୍ଗୀର। ତ ଇ ଯେନ୍ ଇ ଅଞ୍ଚଳରେ ଜାତିଆଣ ଭେଦଭାବ ରହିଛେ, ଇଟା ତ ମୁଇଁ ଆପଣମାନକେ ସାମାଜିକ କଥା କହେଲି, ବଡ଼ ବଡ଼ ଲୋକଙ୍କର କଥା କହେଲି, ଆମର ଇ ଅଞ୍ଚଳର କଥା କହେଲି। ହେନ୍ତା ୟୁଜିସି ନୂଆ ନିୟମ ଆନିଛେ କଲେଜ ୟୁନିଭର୍ସିଟି ମାନଙ୍କର ଲାଗି, ଯେନ କି ଛାତ୍ରଛାତ୍ରୀ ମାନେ ପାଠ ପଢୁଛନ୍, ସେହି ମାନଙ୍କର ବିରୁଦ୍ଧରେ ଯଦି କିଏ ହେନ୍ତା ହିସାବରେ ଜାତିଆଣ ଆକ୍ଷେପ କଲା, ଜାତିଆଣ ମଜାକ ଉଡ଼ାଲା, କଳା, ଗୁରା, ଧର୍ମ, ଇ ସବୁ ଜିନିଷକେ ନେଇକରି ଭେଦଭାବ କଲା, ମଜାକ ଉଡ଼ାଲା, ତାହେଲେ ସେହି ଛାତ୍ରଛାତ୍ରୀ ମାନଙ୍କର ବିରୁଦ୍ଧରେ କଡ଼ା କାର୍ଯ୍ୟାନୁଷ୍ଠାନ ନେବା ୟୁଜିସି। ଇଟା ହେଇଛେ ଇଥିରର ନିୟମ। ସେଟା ତ ଆପଣ ସାଧାରଣ ଜନତା, ଯେନ୍ତା କି SC ST act ସେଥିର୍ ଲାଗି କରାଯାଇଥିଲା କି ସେହି ମାନେ କେନ୍ତା କରି ଅପମାନ ନି ହେବେ ବୋଲିକରି। ହେଲେ ସେହି SC ST ଆକ୍ଟଟା କେତେ ମାତ୍ରାରେ ସଫଲ ହଉଛେ, ଆପଣମାନେ ସମସ୍ତେ ଦେଖୁଛନ୍। ହେଲେ ଗୁଟେ ପଟେ ସେଟା କେତେ ମାତ୍ରାରେ ଦୁରୁପଯୋଗ ହଉଛେ, ସେଟା ବି ଆପଣମାନେ ସମସ୍ତେ ଦେଖିଛନ୍। ଏନ୍ତା କି SC ST ଆକ୍ଟର ଯେନ୍ ହତିଆର ରହିଛେ, ଯେନ୍ ଅସ୍ତ୍ର ରହିଛେ, ଯେନ୍ ଧନୁ ମରା ଯାଇଛେ, ଯେନ୍ ଶର ବାହାର କରାଯାଇଛେ, ସେଇ ହତିଆରରୁ ବର୍ତ୍ତି ନି ପାରି ମୋର୍ ସମିଆ, ସେଟା ବି ଆପଣମାନେ ସମସ୍ତେ ଜାନିଛନ୍। ଫେକ୍ ଆଟ୍ରୋସିଟି କେସ୍ ଇ ଜାଗାରେ ଲଗେଇ ଦିଆଯିବା। ଇ ଯେନ୍ ଦୁରୁପଯୋଗ କଥା ମାନେ ରହିଛେ, ସେହି ଦୁରୁପଯୋଗ ଲାଗି ଇହାଦେ ବିବାଦ ଦେଖବାର୍ କେ ମିଲୁଛେ। ଯେନ୍ତା ସାଧାରଣ ଲୋକଙ୍କର ଲାଗି SC ST act କରାଯାଇଛେ, ଇହାଦେ କଲେଜ ୟୁନିଭର୍ସିଟି ମାନଙ୍କର ଲାଗି ଯେନ୍ ଛାତ୍ରଛାତ୍ରୀ ମାନେ ରହିଛନ୍, ସେଇ ଛାତ୍ରଛାତ୍ରୀ ମାନଙ୍କର ଲାଗି ଇହାଦେ UGC ନୂଆ ନିୟମ ନେଇକରି ଆସିଛେ। ଇଟା ତ ଆପଣମାନେ ଜାନଲେ, UGC ଯେନ୍ ନୂଆ ନିୟମ କରିଛେ, ସେହି ନୂଆ ନିୟମର ମୂଳ ଉଦ୍ଦେଶ୍ୟ କାଣା। ଆଶା କରୁଛେଁ ଆପଣମାନେ ବହୁତ ଆସାନ ଭାଷାରେ ବୁଝି ପାରିଥିବେ UGC ର ନୂଆ ନିୟମ ବନାବାର ଉଦ୍ଦେଶ୍ୟଟା କାଣା ରହିଛେ। ହେଲେ କାହାର ଉଦ୍ଦେଶ୍ୟରେ ଇ ନିୟମ ବାହାର କରାଯାଇଛେ, ସେହିଟା ବି ଆପଣମାନେ ଶୁନି ରଖୁନ୍। ଆଗରୁ ଯେନ୍ତା କି SC ST ଆକ୍ଟରେ ଦେଖାଯାଉଥିଲା, ସେଥିରେ SC, ST ପ୍ରାୟତଃ ରହୁଥିଲେ। ଆଉ ଇହାଦେ ଯେନ୍ UGC ନୂଆ ନିୟମ ଆନିଛେ, ଆଉ ବି ବର୍ଗର ଛାତ୍ରଛାତ୍ରୀ ମାନଙ୍କୁ ଇନ ଆଡ୍ କରି ଦିଆଯାଇଛେ। ସେହି ବର୍ଗର ଯେନ୍ତା କି ଇ ଜାଗାରେ SC, ST ଇନ ଆଡ୍ କରି ଦିଆଯାଇଛେ, OBC add କରି ଦିଆଯାଇଛେ, ମହିଳା ଆଡ୍ କରି ଦିଆଯାଇଛେ, PWD, ଯେନ୍ଟା କି ଫିଜିକାଲ ଡିଜାବେଲ, ଯେନ୍ ମାନେ କି ଭିନ୍ନକ୍ଷମ ଆଜ୍ଞା ମାନେ ରହିଛନ୍, ସେଇମାନକେ ବି ଇ UGC ର ନୂଆ ନିୟମରେ ତାଙ୍କୁ ବି ଗୁଟେ ଛାଉଣି ରଖାଯାଇଛେ ଭେଦଭାବରୁ ବଞ୍ଚାବାର୍ ଲାଗି। ଆଉ ଇ ସବୁ ନିୟମଟା ଲାଗୁ ହେବା କଲେଜ, ୟୁନିଭର୍ସିଟି ଆଉ ସ୍ୱୟଂଚାଳିତ କଲେଜ ମାନଙ୍କର ଭିତରେ। ସାବଧାନ ହେଇଯାଉନ୍ ସେଇ ଛାତ୍ରମାନେ, ଯେନ୍ ଛାତ୍ରମାନେ ଏନ୍ତା ଜାତିଆଣ ଆକ୍ଷେପ କରୁଛନ୍, ଏନ୍ତା ମଜାକ ମୌଜ ମସ୍ତି କରୁଛନ୍, ସେମାନେ ଟିକେ ସାବାଡ଼ ହେଇଯାଉନ୍, ନାହେଲେ ଅଡୁଆରେ ପଡ଼ିପାରନ୍ ଆପଣ। ଇକ୍ୱାଲ ଅପରଚ୍ୟୁନିଟି ସେଣ୍ଟର, EOC, ଯେନ୍ଥିରେ ଯଦି ବି ଆପଣକେ କେନ୍ସି ସେଇ ବର୍ଗର ଯାହାକି ଇନ ସାମିଲ କରାଯାଇଛେ, SC, ST, OBC, ମହିଳା, PWD, ସେହି ମାନଙ୍କର ଛାତ୍ରଛାତ୍ରୀ ମାନଙ୍କର ଭିତରୁ କାହାକେ ଯଦି ବି ଜାତିଆଣ ଆକ୍ଷେପ କରାଯାଉଛେ, ସେହି ମାନେ ଇକ୍ୱାଲ ଅପରଚ୍ୟୁନିଟି ସେଣ୍ଟର, EOC ରେ ଯାଇକରି ସିଧାସଳଖ ଅଭିଯୋଗ କରିପାରବେ। ଇକୁଟି କମିଟି ଗଠନ କରାଯାଇଛେ, ଯେନ୍ଥିରେ କି SC, ST, OBC, ମହିଳା, PWD, ଯେନ୍ ବର୍ଗର ଛାତ୍ରଛାତ୍ରୀ ମାନେ ରହିଛନ୍, ସେଥିରେ ତାଙ୍କୁ ବି ସାମିଲ କରାଯାଇଛେ। 24x7 helpline ରହିଛେ, ଯେନ୍ଥିରେ କି ଆପଣମାନେ ଭେଦଭାବ ସମ୍ପର୍କିତରେ ଅଭିଯୋଗ କରିପାରବେ। ଇକ୍ୱିଟି ସ୍କ୍ୱାଡ୍ ଗଠନ କରାଯାଇଛେ। ବାର୍ଷିକ ରିପୋର୍ଟ, ଯେନ୍ କଲେଜ ୟୁନିଭର୍ସିଟି ବାର୍ଷିକ ରିପୋର୍ଟ UGC କେ ପ୍ରଦାନ କରବେ, ସେତାର ବି ମ୍ୟାଣ୍ଡେଟରୀ କରାଯାଇଛେ। ଇ ଜାଗାରେ ଯଦି ଯେନ୍ ନିୟମ ବାହାର କରିଛେ UGC, ସେହି ନିୟମକେ ଯଦି ନି ମାନବା ସେହି କଲେଜ, ୟୁନିଭର୍ସିଟି, ସ୍ୱୟଂଚାଳିତ କଲେଜ, ତାହେଲେ ସେମାନଙ୍କର ଲାଗି ବି କଡ଼ା ଦଣ୍ଡ ଇ ଜାଗାରେ ମେନସନ କରିଛେ UGC। ସେହି ନୂଆ ନିୟମକେ ଯଦି କେନ୍ସି କଲେଜ, କେନ୍ସି ୟୁନିଭର୍ସିଟି, କେନ୍ସି ସ୍ୱୟଂଚାଳିତ କଲେଜ ଅମାନ୍ୟ କରୁଛେ, ତାହେଲେ ତାଙ୍କର ବିରୁଦ୍ଧରେ ବି କଡ଼ା କାର୍ଯ୍ୟାନୁଷ୍ଠାନ ନେବାର୍ କେ ଯାଉଛେ UGC ର ନୂଆ ନିୟମ। ଯେନ୍ତା କି UGC ର ଗ୍ରାଣ୍ଟ, ଯେନ୍ଟା କି ଅନୁଦାନ ଆସୁଛେ, ସେଇଟାକେ ସମ୍ପୂର୍ଣ୍ଣ ଭାବରେ ବନ୍ଦ କରିଦେବା UGC। ତାଙ୍କର ଯେନ୍ ଡିଗ୍ରୀ, ଡିପ୍ଲୋମା ରହିଛେ, ମାନ୍ୟତା ରହିଛେ, ସେଇ ମାନ୍ୟତାକେ ବାତିଲ କରିଦେବା UGC। ଯେନ୍ ଅନଲାଇନରେ ପାଠ ପଢୁଛନ୍, ଡିଷ୍ଟାନ୍ସ କୋର୍ସ ମାନେ କରୁଛନ୍, ସେଇ ଡିଷ୍ଟାନ୍ସ କୋର୍ସ ମାନକେ ବି ବନ୍ଦ କରିଦେବା UGC, ଯଦି କେନ୍ସି କଲେଜ, କେନ୍ସି ୟୁନିଭର୍ସିଟି UGC ର ନୂଆ ନିୟମକେ ମାନି ନି ପାରଲା। ଇଟା ତ ରହିଥିଲା ସେହି UGC ର ନୂଆ ନିୟମ ବାବଦରେ କିଛିଟା କଥା। ଆଉ ଇହାଦେ ଯେନ୍ ବିବାଦ ଦେଖବାର୍ କେ ମିଲୁଛେ ଇ କଥାକେ ନେଇକରି, ସେ ବିବାଦଟା କାଁ ହେଲା ଯେ, ଯେନ୍ତା କି SC ST ଆକ୍ଟରେ ପ୍ରାୟତଃ ଦେଖାଯାଏସି କି କିଛି ଲୋକ୍ ଯେନ୍ ମାନେ କି ଭୁଲ କରିଥିସନ୍, ସେମାନେ ତ ସଜା ପାଏସନ୍, ହେଲେ କିଛିଟା ଭୁଲ ନି କରବାର୍ ଲୋକ୍ ବି ସଜା ପାଏସନ୍, ଯେନ୍ତା କି ମୋର୍ ସମିଆ ବିରୁଦ୍ଧରେ ବି SC ST act ଲଗାଯାଇଥିଲା, ଜାତିଆଣ ଆକ୍ଷେପର ଅଭିଯୋଗ ବି କରାଯାଇଥିଲା, ସେଥିରୁ ଆମେ ବି ବର୍ତ୍ତି ନି ପାରି। ଆଉ ଇଟାକେ ସେହି ଆଜ୍ଞା ମାନେ ବି ସ୍ୱୀକାର କରବେ, ଯେନ୍ ଆଜ୍ଞା ମାନେ ବି ଇ ଅନ୍ତର୍ଭୁକ୍ତ ଆସୁଛନ୍। ହେଲେ ଇହାଦେ ଅଡୁଆଟା ବଢ଼େଇ ଦଉଛେ ଜେନେରାଲ ଆଉ ସ୍ୱର୍ଣ୍ଣ ବର୍ଗର ଛାତ୍ରଛାତ୍ରୀ ମାନକେ। ଯଦି ବି କେନ୍ସି ଜେନେରାଲ ବର୍ଗ ଆଉ କେନ୍ସି ବି ସୁବର୍ଣ୍ଣ ବର୍ଗର ଛାତ୍ରଛାତ୍ରୀ କାହାକେ ବି ଏନ୍ତା ପ୍ରକାରର ମଜାକ ଟିକେ ବି କରିଦେଲେ, ତାହେଲେ ସେହି ଛାତ୍ରଛାତ୍ରୀ ମାନଙ୍କର ବିରୁଦ୍ଧରେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା, ଚାହେ ସେମାନେ ଭୁଲ କରିଥଉନ୍, ଚାହେ ସେମାନେ ନି କରିଥଉନ୍। ଇହାଦେ ଆପଣ ମାନେ ବିଚାର କରୁନ୍ ସାଧାରଣ ଜନତା, ସେହି ମାନଙ୍କର କାଣା ହେବା, ଯେନ୍ ମାନେ କି ଜେନେରାଲରୁ ଆସୁଛନ୍, ଯେନ୍ ମାନେ କି ସବର୍ଣ୍ଣ ବର୍ଗରୁ ଆସୁଛନ୍, ସେହି ମାନଙ୍କର କାଣା ହେବା? ଯଦି ବାଇ ଚାନ୍ସ କେନ୍ସି ବି ଛାତ୍ରଛାତ୍ରୀ ମଜାକ ଟିକେ ବି ଉଡ଼େଇଦେଲା ସାଙ୍ଗସାଥି ଖିଆଲ ଖେଚଡ଼ରେ, ତାହେଲେ ସେତାର ଯଦି ଦୁରୁପଯୋଗ କରିଦେବେ କେନ୍ସି SC, ST, OBC, ମହିଳା, PWDର କ୍ଷେତ୍ର ବର୍ଗରେ ଆସୁଥିବାର ଛାତ୍ରଛାତ୍ରୀମାନେ, ତାହେଲେ ସେହିମାନଙ୍କର କାଣାଟା ହେବା, ଯେନ୍ଟା କି ଜେନେରାଲ ଆଉ ସବର୍ଣ୍ଣ ବର୍ଗର ଛାତ୍ରଛାତ୍ରୀମାନଙ୍କର? ଇ କଥାକେ ନେଇକରି ଇହାଦେ ଅଡୁଆରେ ପଡ଼ି ଯାଇଛନ୍ ଜେନେରାଲ ସବର୍ଣ୍ଣ ବର୍ଗର ଛାତ୍ରଛାତ୍ରୀମାନେ। ଖାସ୍ ଇ ଗୁଟେ କଥାକେ ନେଇକରି, ଯଦି ବାଇଚାନ୍ସ ଇତାକେ ଯଦି କିଏ ବି ମିସୟୁଜ୍ କରିଦେଲା, ତାହେଲେ ଆମେ ବରବାଦ ହେଇଯିମୁ, ଆମେ ଫସି ଯିମୁ। ସେଥିର୍ ଲାଗି ବୋଲି ଇହାଦେ ସାରା ଦେଶରେ ବିବାଦ ଦେଖବାର୍କେ ମିଲୁଛେ। ଯାହା ବି ହଉ, ଗୁଟେ ନିୟମଟେ ବନାଇ ଆସି ଗୁଟେ ପଟେ ଲୋକଙ୍କ ସୁରକ୍ଷା, ଯେନ୍ତା କି ଇହାଦେ SC, ST, OBC ଆଉ ମହିଳା, PWD, ଯେନ୍ଟା କି ଭିନ୍ନକ୍ଷମ ଆଜ୍ଞା ମାନେ ରହିଛନ୍, ସେହିମାନଙ୍କୁ ଜାତିଆଣା ଭେଦଭାବ କି ଆଉ କେନ୍ସି ମଜା ଥଟ୍ଟାର ଭେଦଭାବରୁ ବଞ୍ଚାବା ଲାଗି ଗୁଟେ କଭର କରାଯାଉଛେ UGCର ନୂଆ ନିୟମ ହିସାବରେ। ଆଉ ଗୁଟେ ପଟେ ଅଲଗା ଲୋକଙ୍କୁ, ମାନେ ଯେନ୍ତା କି ଜେନେରାଲ ଆଉ ସବର୍ଣ୍ଣ ବର୍ଗର ଛାତ୍ରଛାତ୍ରୀ ମାନେ ରହିଛନ୍, ସେହିମାନକେ ଟିକେ ଦବେଇ ଦିଆଯାଉଛେ, ଯେନ୍ଟା କି ଲୋକମାନଙ୍କର ଭିତରେ ଇହାଦେ ବଢ଼େ ଚର୍ଚ୍ଚା ଦେଖବାର୍କେ ମିଲୁଛେ। ଆପଣମାନେ କାଣା କହୁଛନ୍? ଆପଣମାନଙ୍କର ମତରେ କାଣାଟା ଠିକ୍ ହେ? ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଆଉ ଆପଣମାନକେ ଏତ୍କି ଗୁହାରି କରମୁ କି ଜାତି ଜାତି ଭିତରେ କେଭେ ନି ଲଢୁନ୍। ଜାତି ଭିତରେ ଲଢ଼ାବାର୍ ଲୋକ ହଉଛନ୍ ସେହିମାନେ। ସେହିମାନେ କେନ୍ ମାନେ ଆନ୍, ସେଟା ବି ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।